Hello friends, welcome to Sundargarh Daily Life Vlog, Shivani ଭ୍ଲଗ୍‌କେ ଆପଣମାନକେ ସମସ୍ତଙ୍କେ। ଏଖେନ୍ ଟାଇମ୍ ହଉଛେ 12। ଆଏଜ୍ ଆମେ ଚାଲ ପନିର୍ ବିରିୟାନୀର ରେସିପି ଦଉଛେଁ ମୁଇଁ, ଦେଖମା। ତ ଇଟା ପାଏନ୍‌ରେ ଡାଲଚିନି, ତେଜପତ୍ତା, ଲବଙ୍ଗ ଆଉ ଯେତେ ସବୁ ଗୁଟା ଗରମ ମସଲା ଥିସି, ସେଟା ସବୁ ମୁଇଁ ଦେଇ ଦେଇଛେଁ। ଆଉ ତେଲ୍ ଟିକେ ବି ଦେଇ ଦେଇଛେଁ, ନୁନ୍ ବି ଦେଇ ଦେଇଛେଁ ପାଏନ୍‌ରେ ଗରମ ହେବା କାଜେ। ଦେଖୁନ୍, ଟିକେ ଟିକେ ଗରମ ହେଲାନ। ବାକି ଫୁଟବା ଯାଏ ପାଏନ୍‌ଟା ଟିକେ ଛାଡ଼ି ଲାଗ୍‌ବା, ନାହେଲେ ଚାଉଲଟା ଭଲସେ ଗରମ ନି ହେବା ପାଏନ୍‌ଟା ହେଲେ ଚାଉଲଟା ବତରି ଯିସି। ଦେଖ, ପାଏନ୍‌ଟା ବଲକି ଗଲାନ। ଏଖେନ୍ ତାର୍ ପରେ ମୁଇଁ ଚାଉଲ୍ ଧୁଇ କରି ପାଏନ୍‌ରେ ଚାଉଲଟା ଦେଇ ଦଉଛେଁ ଇଟା। ଭଲସେ ଚାଉଲକେ ଦେଇଦେବେ। ତାର୍ ପରେ ଚାଉଲକେ ଟିକେ ଭଲସେ ଘାଣ୍ଟି ଦେବେ। ସାଙ୍ଗେ ସାଙ୍ଗେ ଘାଣ୍ଟିବେ, ନାହେଲେ ପାଏନ୍‌ଟା ଗରମ ଥିସି ନା, ଚାଉଲଟା ପୁରା ତଲେ ଲାଗିଯିବା ଆଉ ପୁରା ଢିଣା ଢିଣା ହେଇଯିସି ନି ଘାଣ୍ଟିବେ ହେଲେ। ଭଲ୍ କରି ଦେଖୁନ୍, ଏନ୍ତା ଘାଣ୍ଟି ନେବେ। ତାର୍ ପରେ ଛାଡ଼ିଦେବେ ଏନ୍ତା ଟିକେ, ଯେନ୍ତା କି ଫୁଟିଯିବାର୍‌କେ, ଭଲସେ ଫୁଟିଯିବା। ଆଉ ଇ ଚାଉଲକେ ପୁରା ନି ଭାତ୍ ଲେଖେ ନି ବନାବେ, ଯେନ୍ତା କି 50% ପୁରା ସିଝିଥିବା, ହେନ୍ତା ହିଁ ବନାବେ। ନାହେଲେ ବିରିୟାନୀ ବନାବା ଟାଇମ୍‌ରେ ପୁରା ତାର୍ ଭାତ୍‌ଟା ପୁରା ବେଦବେଦୁଆ ହେଇଯିବା। ହେଥିର୍ଲାଗି 50% ଯଦି ସିଝିଥିବା ହେଲେ ତାର୍ ଭାତ୍‌ଟା ପୁରା ବଢ଼ିଆ ହେସି। ଦେଖୁନ୍, ଏଇଟା ଚାଉଲଟା ଦେଲା ପରେ ବି ଫୁଟିଗଲାନ ପାଏନ୍‌ଟା। ଇଟା ଭଲସେ ଫୁଟିଗଲା ପରେ ଗ୍ୟାସ୍‌କେ ସିମ୍ କରି ନେବେ। ଦେଖୁନ୍, କେତେ ସୁନ୍ଦର ଭଲସେ ଫୁଟି ଯାଉଛେ ଭାତ୍‌ଟା। ଟିକେ ଟିକେ ମଝିରେ ବି ଏନ୍ତା ଘାଣ୍ଟି ଘାଣ୍ଟି ଦେଖୁଥିବେ କି ଭାତ୍‌ଟା କେତେ ହେଇଛେ କେରା। ତାର୍ ପରେ ଟିକେ ଏନ୍ତା ଡାବି ଦେବେ, ବେଶୀ ଟାଇମ୍ ନି ଡାବବେ। ମଝି ମଝିରେ ଟିକେ ଟିକେ ଏନ୍ତା ଚେକ୍ କରୁଥିବେ। ଦେଖୁନ୍, ମୁଇଁ ଏଇଟା ଚେକ୍ କରୁଛେଁ କେତେ ହେଇଛେ କହିକରା। ନି, ମୋର୍ ଭାତ୍‌ଟା ହେଇଯାଇଥିଲା ନ ଏଖେନ୍। ହଁ। ତାର୍ ପରେ ଏନ୍ତା ଛାନି ଦେବେ ପୁରା ଭାତ୍‌କେ। ଭଲସେ ଛାନି ଦେଲା ପରେ ଟିକେ ଥଣ୍ଡା କରିକେ ବି ଛାଡ଼ିଦେବେ, ନାହେଲେ ପୁରା ଚାଉଲଟା ଏନ୍ତା ଲାଗି ଲାଗି ରହିଯିବା। ଏଇଟା ମୁଇଁ ସବୁ ଭାତ୍‌କେ ବାହାର୍ କରି ନଉଛେଁ। ତାର୍ ପରେ ଦେଖୁନ୍, ଏଟା ମୁଇଁ ପନିର୍‌କେ ଟିକେ ଟିକେ ଜଷ୍ଟ ଫ୍ରାଏ କରବାର୍‌କେ କଢ଼େଇରେ ତେଲ୍ ଦେଇ ଦେଇଛେଁ। ଏଟା ମୁଇଁ ଦେଖୁଥିଲି ତେଲ୍‌ଟା ଗରମ୍ ହେଲାନ କି ନିହା ହୋଇ କହିକରା। ତେଲ୍‌ଟା ଗରମ୍ ହେଇଯିବା ପରେ ପନିର୍‌ଟା ସେତିକେ ଛାଡ଼ିଦେବେ କଢ଼େଇରେ, ଭଲସେ ଘାଣ୍ଟି ନେବେ। ବେଶୀ ଲାଲ୍ ନି କରବେ, ନାହେଲେ ଭଲ୍ ନି ଲାଗେ। ଜଷ୍ଟ ଟିକେ ଟିକେ ଲାଲ୍ କରି ଲାଗ୍‌ବା। ଦେଖୁନ୍, ଇଟା କେତେ ସୁନ୍ଦର ଭାଜି ହେଇଯାଉଛେ, ଟିକେ ବି ଲଟ୍କବାର୍ ନି କଢ଼େଇରେ। ତେଲ୍ ଯଦି ଭଲସେ ଗରମ୍ ନି ହେଇଥିବା ନା, ତ ପନିର୍ ସବୁ ଲଟ୍କି ଯେସି କଢ଼େଇରେ, ପୁରା ଭାଙ୍ଗି ଯିବା। ତ ତେଲ୍ ଭଲସେ ଗରମ୍ ହେଲା ପରେ ପନିର୍‌କେ ଛାଡ଼ିଦେବେ ହେଲେ ଟିକେ ବି ନି ଲଟ୍କେ। ଦେଖୁନ୍, ଇଟା ପନିରଟା ଭାଜି ହେଇଗଲାନ। ଇଟା ମୁଇଁ ଦେଖଉଥିଲି ପନିର କହିକରା, ପନିରକେ ବାହାର କରିକରା ଇଟା ବିରିୟାନୀ ବନାବି କହିକରା ତେଲ୍ ବସେଇ ଦେଇଛେଁ। ମୁଇଁ ଏଥି କେହି ବିରିୟାନୀ ବନେଇଛେଁ, ଇଟା ଦେଖଉଛେଁ, କାଏଁ ସବୁ ଗୁଟା ମସଲା, ଖଡ଼ା ମସଲା ଲାଗ୍ବା କହିକରା, ତେଜ୍ ପତ୍ତା, ଡାଲଚିନି, ଚକ୍ରି, ତାର୍ ପରେ ଲବଙ୍ଗ, ଇଲାଇଚି, ସାନ୍ ଇଲାଇଚି, ବଡ଼୍ ଇଲାଇଚି, ଏଗୁରା ସବୁ ଦେଖଉଛେଁ ଆପଣମାନକେ। ଇଟା ଟିକେ ଫୁଟବାର୍ ଲାଗି ତେଲଟା ଗରମ ହେଲା ପରେ ଛାଡ଼ିଦେବେ ଭଲ୍ କରି। ଦେଖିନଉ। ପହେଲେ ହିଙ୍ଗ୍ ଟିକେ ନେଇଯିବେ। ଏଟା ଦେଖୁନ୍, ମୁଇଁ ହିଙ୍ଗ୍ ଦେଇଛେଁ। ହିଙ୍ଗ୍ ଦେଲେ ବହୁତ ଭଲ୍ ସ୍ମେଲ୍ ବି ଆଏସି ଆଉ ଟେଷ୍ଟ ବି ଭଲ୍ ଆଏସି। ତାର୍ ପରେ ଗୁଟା ମସଲାକେ ଦେଇଦେବେ। ଭଲସେ ଫୁଟବାର୍କେ ଛାଡ଼ିଦେବେ। ତାର୍ ପରେ ଯେତେ ପିଆଜ୍ କାଟିଥିବେ, ସେ ପିଆଜ୍କେ ଦେଇଦେବେ। ପିଆଜ୍କେ ଭଲସେ ଦେଇକରି ହେତେ ଭଲସେ ଘାଣ୍ଟି ଦେବେ ଏନ୍ତା। ଆଉ ପିଆଜଟା ବେଶୀ ଲାଲ୍ ହେବା ଯାକର୍ ଭାଜି ନି ଲାଗେ, କାଁଜେ ବଏଲେ ଟିକେ କଞ୍ଚା କଞ୍ଚା ଥିଲେ ଭଲ୍ ଲାଗ୍ସି। ଏଇଟା ଗାଜର୍ ଆଉ କ୍ୟାପ୍ସିକମ୍ ବି ମୁଇଁ ଦଉଛେଁ, ଭଲ୍ ଲାଗ୍ସି ଗାଜର୍ ଆଉ କ୍ୟାପ୍ସିକମ୍ ଦେଲେ। ଏଇଟା ପିଆଜଟା ଦେଖୁନ୍, ଭାଜି ହଉଛେ। ତାର୍ ପରେ ଅଦା ଲେସୁନ୍ ମୁଇଁ ପେଷ୍ଟ କରି ନେଇଥିଲି, ଦେଖଉଛେଁ, ଏଇଟା ଦେଖୁନ୍। ପିଆଜଟା ଭଲସେ ଭାଜି ହେଇଗଲା। ପିଆଜଟା ଭଲସେ ଭାଜି ହେଲା ପରେ ଅଦା ଲେସୁନ୍ ଯେନ୍ ପେଷ୍ଟ କରିଥିବେ, ସେଟାକେ ଦେଇଦେବେ ଟିକେ, ଦେଇକି ଭଲସେ ଘାଣ୍ଟି ନେବେ। ତାପରେ ହଲ୍ଦି ଟିକେ ବି ଦେଇଦେବେ। ଦେଖୁନ୍, ହଲ୍ଦି ଦେଲା ପରେ ଗୋଟେ ବିରିୟାନୀ ମସଲା ଦେଖଉଛେ ଆପଣମାନକେ, ଯେନ୍ ମସଲାଟା ଦେଇଥିଲି କହୁଥିଲି। ମସଲା ଟିକେ ବି ଭଲସେ ଦେଇଦେବେ। ଦେଇକରି ଭଲସେ ମିଲେଇ ଦେବେ, ଘାଣ୍ଟି ଦେବେ ଭଲସେ। ଏଇଟା ଗରମ ମସଲା ଘରେ ଗୁଣ୍ଡା କରିକିରି ରଖିଥିଲି, ସେଟାକେ ଦେଇଦେଲି। ମସଲାଟା ଭାଜି ହେଇଗଲା ପରେ ଗାଜର ଆଉ କ୍ୟାପ୍ସିକମ୍କେ ମୁଇଁ ଏଇଟା ଦେଇ ଦେଇଛେଁ। ଏଟାକେ ଭଲସେ ଘାଣ୍ଟି ନେବେ। ଭଲସେ ଘାଣ୍ଟି ସାରିଲା ପରେ ନୁନ୍ ଟିକେ ବି ଟିକେ ଦେଇଦେବେ। ଦେଖୁନ୍, ମୁଇଁ ଏଇଟା ନୁନ୍ ଦେଇ ଦେଇଛେଁ। ବେଶୀ ନାଇଁ ଦେବେ, କାଏଁଯେ ବୋଇଲେ ଚାଉଲ୍‌ରେ ବି ନୁନ୍ ଦିଆହେଇଛେ, ବେଶୀ ନୁନ୍ ଦେବେ ହେଲେ ପୁରା ନୁନିଆ ହେଇଯିବା। ତାର୍ପରେ ଏଟା ସିଝିଗଲା ପରେ, ଭାଜି ହେଇଗଲା ପରେ ପନିର୍‌କେ ବି ମୁଇଁ ଦେଇଦେଇଛେଁ। ଏଖେନ୍ ପନିର୍‌କେ ବି ଭଲସେ ଘାଣ୍ଟି ନେବେ। ଏଟା ଭଲସେ ଘାଣ୍ଟି ଦେଲା ପରେ ଦେଖୁନ୍, ମୁଇଁ ଏଟା ଚାଉଲଟା ଦେଇ ଦଉଛେଁ। ଚାଉଲ୍ ନି, ଯେନ୍ ଭାତ୍ ବନେଇଥିଲି ହେଟାଏ। ଏନ୍ତା ଦେଇଦେବେ ଗୁଟେ ଲେୟାର୍, ଫେର୍ ଆଉ ଗୁଟେ ଲେୟାର୍ ଏନ୍ତା ଦେବେ। ଇଟା ମୁଇଁ ଗୁଟେ ଲେୟାର୍ ତ ତଲେ ରହେଲା, ଫେର୍ ଚାଉଲ୍ ଦେଇଦେଲି, ଫେର୍ ଇଟା ଯେନ୍ ମସଲା ବନେଇଥିଲି ସେ ମସଲାଟା ଫେର୍ ଉପରେ ଦେଲି ଇଟା। ଏନ୍ତା କରି ଦେଇନେବେ। ଫେର୍ ମୁଇଁ ଇଟା ଫୁଡ୍ କଲର୍ ଟିକେ ଦେଇ ଦେଇଛେଁ, ଭଲ୍ ଦିଶବା କହିକରା। ତାର୍ପରେ ଧନିଆ ପତ୍ତା ଦେଇ ଦେଇଛେଁ। ଧନିଆ ପତ୍ତା ଦେଲା ପରେ ବି ଟିକେ ନୁନ୍ ଦେଇ ଦେଇଛେଁ। ନୁନ୍ ଦେଲା ପରେ ଟିକେ ବିରିୟାନୀ ମସଲା ବି ଉପରେ ଦେଇ ଦେଇଛେଁ। ତାର୍ପରେ ଚାଉଲଟା, ଭାତଟା ଆଉ ଥରେ ଏନ୍ତା ଉପରେ ଲେୟାର୍ ଦେଇଦେବେ। ଭଲସେ ଏନ୍ତା ଦେଇଦେଲା ପରେ ସବୁଆଡ଼େ ଏନ୍ତା କରିଦେବେ, ଯେନ୍ତାକି ପୁରା ସାଇଜରେ ରହିଯିବା। ତାର୍ପରେ ଇଟା ଫୁଡ୍ କଲର୍ ତା ଉପରେ ଟିକେ ମୁଇଁ ଦେଇ ଦଉଛେଁ, ଦେଖି ନଉତ୍। ତାର୍ପରେ ଧନିଆ ପତର୍କେ ବି ଉପରେ ଏନ୍ତା ଗାର୍ନିସିଂ କରିଦେଇଛେଁ। ତାର୍ପରେ ଭଲସେ ଏଟାକେ ଟିକେ ଫିର୍ ସେ ବିରିୟାନୀ ମସଲା ଟିକେ ଜଷ୍ଟ ଉପରେ ଦେଇଦେଲି। ଆଉ ଭଲସେ ଢାପି ନେଲି। ଦେଖୁନ୍, 5 ମିନିଟ୍ ଭଲସେ ଢାପି ନେବେ ଇଟା ପୁରା। ଇଟା ଦେଖୁନ୍, 5 ମିନିଟ୍ ହେଇଗଲାନ, ଆଉ ହେଇ ବି ଗଲା ବିରିୟାନୀ। ଦେଖୁନ୍ ଆମର୍ କେତେ ସୁନ୍ଦର ଦିଶୁଛେ ନା। ମୋର୍ ବିରିୟାନୀର ରେସିପିଟା ଯଦି ଆପଣମାନକେ ଭଲ୍ ଲାଗଲା, ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲ୍କେ ବି ମୋର୍ ସବସ୍କ୍ରାଇବ୍ କରିଦେବେ। ଆଉ କେନ୍ତା ଲାଗଲା ଯେ ବି କମେଣ୍ଟ କରିକିରା ସମସ୍ତେ ଜଣାବେ।